ହ୍ୟାଲୋ, ହାଏ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର୍ ଜୁହାର। ଆଜିର୍ ନୂଆ ଆଉ ଫ୍ରେଶ୍ ଫ୍ରେଶ୍ ଭିଡ଼ିଓରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ ଆଜକା ଦିନ ହେଇଗଲା ଶୁକ୍ରବାର, ଆଉ ଏଟା ଟାଇମ୍ ହେଇଯାଉଥିଲା, 12 ବଜି ଯାଇଥିଲା ନ। ଆପଣମାନେ ତ ଜାନିଛନ୍ ମୋର୍ ଡେଲି ରୁଟିନ୍, ଡେଲି ବ୍ଲଗ୍ରେ ସକାଲୁ ସକାଲୁ ବ୍ଲଗ୍ ଷ୍ଟାର୍ଟ କରସିଁ ନାସ୍ତା ନୁ। ନାସ୍ତା କାମ ବୁତା ଯାହା ବି, ତ ସେ ସବୁଟା ସରି ଯାଇଥିଲା ନ। ଆଉ 12 ବଜିଆ, ସବୁବେଲେ ତ ଘରେ ଗରମ ପାଏନ୍ କରି କରି ଗାଧୁଥିସୁଁ, ତ ସବୁବେଲେ ଗରମ ପାଏନ୍ ଗାଧବାର୍ଟା ବି ଭଲ୍ ନି, ଦିନେ ଦିନେ ଥଣ୍ଡା ପାଏନ୍ ବି ଗାଧବାର୍ କଥା। ତ ମୁନୁ ବାବୁକେ ଧରିକିନା ମୁଇଁ ପଲେଇ ଆସିଥିଲି ଗାଧବାର୍ ଲାଗି ଆମର୍ ମୁଡ଼ା ନିକେ, ଆମେ ତ ବନ୍ଧ କହେସୁଁ। ତ ଇଆଡ଼େ ଦେଖୁନ୍, ମୁଇଁ ଭାଉଁରେ ଦେଖେଇ ଦଉଛେଁ। ଆଉ ଯେତେବେଲେ ବନ୍ଧଘାଟ୍କେ ଆସ୍ଲୁଁ କିନି କେହି ବି ନି ଥାଇ। ଏକ୍ଚୁଆଲିରେ କାଣା, ଆଘ ଯେନ୍ତା ଆସୁଥିଲେ ବନ୍ଧକେ ଗାଧି, ଏଥର କେହି ବି ନି ଆସ୍ବାର୍। ଘରେ ସବକରିର୍ ସୁବିଧା ଅଛେ, ତ ଘରେ ସମସ୍ତେ ଗାଧସନ୍। ଆଉ ଏଛେନ୍ ଧାନ୍ କଟା ଚାଲିଛେ, ତ ସଭେ ଧାନ୍ କାମ୍ କରୁଛନ୍। ତ ଦେଖୁନ୍, ଇଟା ଗାଁ ପରା, ଇଆଡ଼େ ସବୁ ସୁନସାନ୍ଟା। ଆଉ ଗାଧିକିରି ଆମେ ଯେତେବେଲେ ଆସ୍ଲୁଁ, ଇନେ ନଲକୁଆନେ ଟିକେ ଗୋଡ଼୍ ଧୁଇବି କହେଲା ବାବୁ, ତ ଟିକେ ଗୋଡ଼୍ ଧୁଇଦେଲା। ତାପରେ ଇଟା ବାବୁକେ ପାପୁ କରବି ତ ସେ ନି ମାନୁଥିଲା, ଖେଲବି ଖେଲବି କହୁଥିଲା। ତାପରେ ଆସ୍ଲି ଆଉ ରନ୍ଧାବଢ଼ା ତ ସବୁ ସାରି ଦେଇଥିଲି ନ ସକାଲ ଟାଇମ୍ ନ। ଆଉ ଯେତେବେଲେ ରାନ୍ଧି ସାରସିଁ, ହେତେବେଲେ ମୁଇଁ ଗରମ ଗରମ ଯୁଡ଼େ ଖାଇଦେସିଁ, ବାବୁକେ ବି ଖୁଆସିଁ। ଆଜିର୍ ନାସ୍ତା ଖୁଆଲି ତାକେ, ସେ ନି ଖାଏଲା, ତ ଗଧେଇକରି ଆନ୍ଲି, କପଡ଼ା ବି ନି ଶୁଖେଁ, ଆଉ ତାକେ ଖୁଆଲି, ନି ଖାଏଲା, ଉଷୋ ବି ଖୁଆବାର୍ ଭୁଲି ଯାଇଥିଲି ନ। ସକାଲେ ଖୁଆଇଥିଲି ଆଉ 12 ବଜିଆ ନି ଖୁଆଇନ, ବାକି ଉଠଲେ ଖୁଆବି ନ କହେଲି ଆଉ ନି ଖୁଆଇ। ତାକେ ଫାଷ୍ଟ ଶୁଏଇଦେଲି, ତାପରେ କପଡ଼ାଟା ଶୁଖେଇଦେଲି। ଆଉ ମୁଇଁ, ବାବୁ ସ୍କୁଲ୍ ନୁ ଆସ୍ଲେ 1-2 ବଜେ, ତ ହେନ୍ତେ ହି ସମସ୍ତେ ସାଙ୍ଗେ ଖାଏସୁଁ। ତ ପଛେ ଖାଏବି, ହେନ୍ତେ ହି 10 ବଜେ ଖାଇଛେଁ କହେଲି। ଆଉ ବହୁତ ଦିନ ହେଇଯାଇଥିଲା, ନାଇଟିଟା ଆନିଥିଲି ଆଉ ନି ସିଲଉଥିଲି। ଟିକେ ପୁରେ ପୁରେ ସିଲେଇ ଦେଲେ ଟିକେ ଏନ୍ ଦିନ ପିନ୍ଧି ହେବା। ଟିକେ ପାତଲା ଥିଲା, ଆଉ ହେନ୍ତା ନ ଯଦି ପିନ୍ଧିଦେବି ହେଲେ ତାର୍ ସିଲେଇ ମାନଟା ହିଟି ଯିସି। ଆଉ ମେସିନ୍ଟା ବି ବହୁତ ଦିନ ହେଲାନ ପଡ଼ିଥିଲା, କିଛି ବି ନି ସିଲାବାର୍। ଘାଏଁ ଘାଏଁ ମଝି ମଝିନେ କିଛି କିଛି ସିଲାବାର୍ କଥା। ତ ସେଟା ବି ମେସିନ୍ଟା ଆନ୍ଲି, ପୋଛି ପୋଛା କରି ଟିକେ ତେଲଟା ଦେଲି ଆଉ ସିଲବାର୍ଟା ଷ୍ଟାର୍ଟ କରବି। ଆହୁରି ବି କେତେ ସାମାନ ଅଛେ ସିଲାବାର୍କେ ଦେସନ୍, ବାକି ଏନ୍ତା କାମ୍ କରବାର୍ ଲାଗି ହେଲେ ନା ଫ୍ରି ଟାଇମ୍ ଟିକେ ଦରକାର୍। ବାକି ଫ୍ରି ଟାଇମ୍ କେନେ ମିଲୁଛେ? କେତେବେଲେ ଫ୍ରି ମିଲଲେ ମୋବାଇଲ୍ ଥି ଟାଇମ୍ ସରି ଯାଉଛେ, କି କେତେବେଲେ ଶୁଇବି କି ଆଁଖ୍ ଟିକେ ମୁନ୍ଦବି କହେଲେ ବି ଟାଇମ୍ ନିନ। ଯେତେବେଲେ ଇ ଲୋକ୍ ଟିକେ ସୁସ୍ତାବି କହେଲେ ଛୁଆ ଉଠିଯିବା, ଇଟା ସେଟା କେଚେଲ୍ କେଚେର୍, କହନି ନ କେନ୍ତା କାମ୍ ବୁତା ପଡ଼୍ସି ଯେ। ତ ଇଟା ମୁଇଁ ହେନ୍ତା ପୁରେ ପୁରେ ସିଲେଇ ଦେବି। ଆଉ ଭାବୁଥିଲି ବାବୁଟା ଶୁଇଛେ, ବାବୁ ବି ବଡ଼ଟା ସ୍କୁଲ୍ ନୁ ନିହା ଆସେ, ତ ଖାଇବାର୍ ଟାଇମ୍ ବି ନି ହେଇଥିଲା ନ, 12 ନି, 12:30 ଉପରେ ହେଇଥିଲା ନ। ତ ଆଜକା ଯାହାର ଯାହାର ବି ଜାଣା ଫାଟିଛେ, ପେଣ୍ଟ ପେଣ୍ଟା, ସୁଟର ସୁଟରା, ତ ସେ ସବୁ ସବୁଟା ସିଲେଇ ଦେବି ଆଜକା କହୁଥିଲି, ବାକି ସେଟା ବି କିଛି ହେଇ ନି ପାରଲା। ଖାଲି ନାଇଟିଟା ତ ସିଲାବାର୍କେ ଅଧା ଘଣ୍ଟା ନୁ ଉପରେ ଲାଗିଗଲା। ତାପରେ ମଝିନେ ପଲେଇ ଆସ୍ଲେ ଖାଇବାର୍କେ ବାବୁ, ତାର୍ ବାପା। ଟାଇମ୍ ହେଇଯାଇଥିଲା ନ, 1:30 ବଜି ଯାଇଥିଲା, ତ ଖାଇବାର୍ ପଲେଇ ଆସ୍ଲୁ। ଏତ୍କି ରାଗ ମସଲା ଦେଇଦେସ, ସାଦା ଟିକେ ରାନ୍ଧ ଯେ ଖାଇ ମନ ଲାଗତା। ଆଜ୍ ମସଲା ନି ବାଟି ଗୋ, ମିଟ୍ ମସଲା, ଗରମ ମସଲା, ସବୁ ଟିକେ ଟିକେ ହଲ୍ଦି ହଲ୍ଦା ଦେଇ ଦେଇଛେ। ତମକେ ତ ମସଲା ଆନିଦେବ କହିଲି ଯେ ନି ଆନିଦେଲ। ହେତ୍କିଟା ସାମାନ ଆନିଗଲ, ଆଉ ଦୁଇଟା ସାମାନଟା ତ କହିଥିଲି ଗୋ। ମୁଇଁ ତମକେ ସକାଲୁ କ୍ୟା କହିଥିଲି, ମୋର୍ କଥାଟା ମାନଲ? ଖାଲି ଜିରା ଧନିଆଟା ଦୁଇଟା ବଜାର କରିକା ଯେ ବଟଉଛେଁ ଯେ ସେଥି ଯେ ଲିଷ୍ଟ ଲାଗୁଛି। ହେତ୍କି ଅଟା, ମଇଦା ଆନଲ, ରିଫାଇନ୍ ତେଲ୍ ଆନଲ, କହିଥିଲି ଦୁଇଟା ସାମାନ ସୋର୍ କରି କରି ଆନି ନି ଦେଲ, ମୁଇଁ ଭେଲ୍ ଭୁଲି ଗଲି, ତମେ ଗଲ ଯେ। ତମେ ଭୁଲି ଗଲ, ତମର ସାମାନ ନି ହେଲା, ସରଲା କଥା। ଟିକେ ଚେକ୍ କରବାର କାମ ଅଛି। ଚୁପ୍ ରହ, ମୁଇଁ 10 ଟଙ୍କା ଘିନିକି ଆନବି ନା ଯେବେ ତୁମ ଶାଗ ରାନ୍ଧଲେ ଆଉ ମା। ଠିକ୍ ଅଛି। ରାନ୍ଧି। ଏତେ ସତା ବହୁତ ମସଲା ଅଛେ, ମାନେ ସାଦା ଟିକେ ପୁରା ଦିଶୁଥିଲା ବେଲେ ହେନ୍ତା ଖାଇ ମନ ଲାଗୁଛେ। ସବୁରେ ମସଲା ମାନେ ବନ୍ଦ। ଖାସି କଷା ହେଇଗଲେ ହେତେ ହେଟ୍ ଆଟାକ୍ ହେଇଯିବା, ଜାଣିଛ ତ? କେନ୍ attack? Heart attack. Heart attack. ଏ ବେଟା, କେନ୍ ହେଲା ବୋ? ହେନ୍ତା ନି କର ଗୋ, ଖାନା ନି ଖାଇବା। ତ ସିଲଉଥିଲି, ସିଲଉଥିଲି ଆଉ ଖାଇବାର୍କେ ପଲେଇ ଗଲେ। ତ ନାଇଟିଟା ତ ସାରିଥିଲି, ବାକି ଅଲଗା କିଛି ସିଲେଇ ବି ନି ପାରଲି। ଆସ୍ଲେ ଯେତେବେଲେ ସାଙ୍ଗେ ସମସ୍ତେ ଖାଏଲୁ, ଆଉ ସେନେ ମୋର୍ ବୁରେଇ କରୁଥିଲେ, ମସଲା ଟିକେ ଜହ ଲଗେଇ ଦେଇଛ, ମିର୍ଚା ଲଗେଇ ଦେଇଛ, ଏନ୍ତା ଲଗେଇ ଦେଇଛ କହୁଥିଲେ। ତ ଆଜ୍ ଟିକେ ମସଲା ସରିଯାଇଥିଲା, ତ ମସଲା ନି ଥାଇ ଆନି କହିଥିଲି। ସେମାନେ ଆକ୍ଚୁଆଲିରେ ବାହାରକେ ଯାଇଥିଲେ, ଦୁକାନର୍ ସାମାନ କିଛି ଅଟା, ତେଲ୍ ଆନି। ତ ମୁଇଁ କହିଥିଲି ଧନିଆ ଜିରା ପାଏ ପାଏ ଆନି ଦେଇଥିବ ବୋଲିକିନା, ବାକି ସେମାନେ ଭୁଲି ଗଲେ। ଆଉ ମୁଇଁ ବି ଯେତେବେଲେ ଗଲେ ସେମାନେ ମୁଇଁ କହେବାର୍କେ ଭୁଲି ଯାଇଥିଲି। ତ କାଣା ତୁ ତା ଆମେ କରି କରା କରି ଖାଇଲୁଁ ଯୁଡ଼େ ହୁ ହା କରିକିନା। ତାପରେ ସେମାନେ ତ ଗଲେ, ତିନ୍ହିଟା ମାନେ ଟିଭି ଦେଖୁଥିଲେ, ରେଷ୍ଟ କରୁଥିଲେ। ଆଉ ମୋର୍ ତ ଇଟା ବାବୁର ଗୁଟେ ଏକ୍ଜାମ୍ ଅଛେ, ତ କିଛି ପ୍ରିଣ୍ଟ ବହରାବାର୍ ଥିଲା, ଯେନ୍ଟା କି ଆମର୍ ଦୁକାନେ ସେ କମ୍ପ୍ୟୁଟର ଆଉ ଜେରକ୍ସ ମେସିନ୍ ଅଛେ, ବାକି ନା କାଏଲ୍କା ବହରେଇ ଦେଖଲେ ଯେ ନି ଜାନଲେ, ତାର୍ ସେଟିଂ ବେଟିଂ ସବୁ ବିଗଡ଼ି ଯାଇଛେ, ଭୁଲି ଗଲେ ନ। କାଏଲ୍ ଘଣ୍ଟେ ବାଗିର୍ ପାଗଲ୍ ହେଇଛନ୍ ହେନେ, ତ ନି ବାହାରଲା। ତ ଥାଉ, ମୁଇଁ କିଛି ରଫ୍ କପିରେ ଲେଖ୍ବି ଆଉ ତାର୍ ଟେଷ୍ଟ ନେବି କହେଲି। ଆଉ ଇଟା ଏକ୍ଜାମ୍ ହେବା ତାର୍, ତ ଇଟା ବଟେଇଛନ୍, ତ ଇଟାକେ ରିଭିଜନ୍ କରବାର୍କେ ପଡ଼ବା। ତ ମୁଇଁ ଇଟା କେତେ ଲେଖ୍ବା ବାବୁଟା, ମୁଇଁ ହେଲେ ଲେଖିଦେସି ଆଉ ତାକେ ବତାବି ଆଉ ଏନ୍ତା ଲେଖି କାଜେ ଦେବି, ମାନେ ଏକ୍ଜାମ୍ ଯେନ୍ତା ହେସି ହେନ୍ତା ଲେଖି ଦଉଛେଁ। ସେ ଖାଲି ଆନ୍ସର୍ଟା ଲେଖ୍ବା ପଢ଼ି ପଢ଼ିକିନା। ତ ଇନେ ଚାର୍ ପେଜ୍ ଲେଖ୍ଲିନ ପୁରା। ତ ହାତ୍ଟା ପୁରା ଦୁଖେଇ ଗଲାନ। ସବୁଦିନେ ଲେଖୁଥିବ, ପଢ଼ୁଥିବ ହେଲେ ଗୁଟେ ହେସି, ଆଉ କେଭେ ନି ଲେଖୁଥିବ, କେନ୍ ଦିନେ ଲେଖ୍ବ ହେଲେ ଠିକ୍ ଟାଇମ୍ ଥି ସେ ପେନ୍ଟା ଭି ନି ଚଲୁଥିଲା। ତ ମୁଇଁ ଖାଏଲା ପେଟେ ଫେର୍ ଇଟା ଲେଖାଲେଖି କରି ଦଉଛେଁ ମୋବାଇଲ୍ରେ ଦେଖି ଦେଖିକିନା। ପ୍ରିଣ୍ଟଟା ବହରେଇ ନି ହେଲା, ପ୍ରିଣ୍ଟଟା ବହରେଇ ହେଇଥିତା ବେଲେ ବଢ଼ିଆ ହେଇଥିତା। ତ ଆହୁରି ବି କେତେ କେତେ ଅଛେ ହେନ୍ତା ଲେଖବାର୍କେ ପଡ଼ବା ମତେ। ତ ଆଏଜ୍କା ଗୁଟେ ସବଜେକ୍ଟର ଏନ୍ତା ଲେଖିଛେଁ, ଆଉ ଯେତେବେଲେ ସେ ପଢ଼ବାର୍କେ ବସ୍ବା, ମୁଇଁ ରାନ୍ଧି ବାଢ଼ି କରି ବାବୁକେ ଖୁଏଇ ସାର୍ବି ଆଉ ତାକେ ପଢ଼ାବି। ମୁଇଁ ପଢ଼ାବି, ନାହେଲେ ତାର୍ ବାପା ପଢ଼ାବେ। ଏକ୍ଚୁଆଲିରେ ନା ମୁଇଁ ନି ଜାନେ ଇଂଲିଶ ଟୁ ଇଂଲିଶ, ପଢ଼ାବାର୍କେ ତାର୍ ବାପା ଜାନସନ୍। ମୁଇଁ ତ କାହିଁ ମେଟ୍ରିକ୍ ଫେଲ୍, କିଛି ଜାନେନି। ଏଛେନ୍ ଲେଖି ସାରଲି, ଆଉ ଇଟା ଉଠି ଯାଇଛେ ଆମର୍ ବାବୁ, କାନ୍ଦୁଛେ। ଆଉ ଏଛେନ୍ ଜଷ୍ଟ ଭାତ୍ ଖାଇକିନା ଉଠିଛୁଁ। ଆଉ ଦେଖୁନ୍ ଆମର୍ ବାବୁ କେନ୍ତା ବିସ୍କୁଟ୍ ଗୁଟେ ଦୁକାନୁ ଆନିକରି ଖାଉଛେ, କେଡ଼େ ବଡ଼େଟେ। ଆଉ ଆଏଜ୍କା ତରକାରୀ ଟିକେ ମିର୍ଚା ଲଗେଇ ଦେଇଥିଲି, ଜଲୁଥିଲା ତ ନି ଖାଏଲେ। ତ ହେଥିର୍ଲାଗି ବିସ୍କୁଟ୍ ଆନିକରି ଖାଉଛନ୍। ବାବୁ ଚିପ୍ସ ଖାଏବି କହୁଛେ, କାନ୍ଦୁଛେ। ଏକ୍ଚୁଆଲିରେ ତାକେ ଭାତ୍ ବି ଖୁଆଲି ଯେ ନି ଖାଏଲା ଆଏଜ୍କା, ତାର୍ ଖାସିର୍ ଲାଗି। ସବୁଟା ମାଇଝିର୍ ଦୋଷ୍ ଏ, ମୋର୍ ଦୋଷ୍ ଏ ସବୁଟା। ମାନେ କେନ୍ ତୁନ୍ ଟିକେ ରାନ୍ଧିଥିବି, ଆଲୁ ଟିକେ ନି ସିଝିଥିବା ହେଲେ ଗାଲି ଦେବେ, କେନ୍ଥି ତେଲ୍ ଟିକେ ଜହ ଲାଗିଯାଇଥିବା ହେଲେ ଫେର୍ ଗାଲି ଦେବେ, ଆଉ କେନ୍ଥି ନୁନ୍ ଟିକେ ବି ଲାଗିଯାଇଥିବା ହେଲେ ଗାଲି ଲାଗବେ। ତ ଆଏଜ୍କା ହେନ୍ତା ମିର୍ଚା ଟିକେ ଲାଗିଗଲା ତ ଗାଲି ଶୁନ୍ଲିନ ମୁଇଁ। ସବୁଟା ମୋର୍ ଦୋଷ୍। ବାବୁ କଦେଲ୍ ଖାଏଲା, ମୟା ଖାଏଲା, ଖାଁସି ହେଲା। ଏଛେନ୍ ବହୁତ ଜୋର୍ ଖାଁସି ଥଣ୍ଡା ହେଇଯାଇଛେ। ମୋର୍ ଦୋଷ୍ ଏ ନା ବେଟା। ମୁଇଁ କଦେଲ୍ ଖା କହେଲି, ମୟା ଜାନି ଜାନି କରି ଖୁଏଇ ଦଉଛେଁ ବାବୁକେ ଆଉ ଦେହେ ନସଉଛେଁ। ଆଜ୍ ବହୁତ ଝଗଡ଼ା ଲଢ଼ଲୁନୁ ଆମେ ଦୁଇଟା। ଏତେ କାମ୍ ବୁତା ଛୁଆ ପିଲା ମ୍ୟାନେଜ୍ କରିକରି ଯେତେ କାମ୍ ବି କର, ନା ନି ପଡ଼େ କେଭେ। ନା ବେଟା? ଉଷୋ ବି ନି ଖାଏବାର୍, ଦିନେ ଦିନେ ବଢ଼ିଆ ଖାଇ ଦଉଛେ, ଆର୍ ଦିନେ ଦିନେ, ଏଖେନ୍ ଜଷ୍ଟ ଖୁଆଲି 12 ବଜେ, 8ଟା 2 ବଜେ, ତ ବିଲକୁଲ ବି ନି ଖାଉଥିଲା, ମୁହୁଁକେ ଲୁକେଇ ଦଉଥିଲା। ତ କାନ୍ଦୁଛେ, ଇନେ ଭୁର୍ତେଇ ଦଉଛେଁ ଟିକେ। ଏଖେନ୍ ଖୁଏଇ ଦେଖବି ଭାତ୍ ମୁଠେ ନାଇଁ ତ କିଛି କିଛି। ଏଛେନ୍ ଟାଇମ୍ 2:30 ବଜଲାନ। ମୁଇଁ ଯେ ପୁରା ହେତ୍କି ଲେଖ୍ଲି ଯେ ମୋର୍ ହାଁଚି ଗଲାନ, ଟେଲର୍ ଟିକେ ସିଲାଲି, ଇଟା ସେଟା। ଆଏଜ୍କା କିଛି କରବାର୍କେ ଇଚ୍ଛା ନି ଲାଗୁଥିଲା। ବାବୁର କାଣା ଅଛେ ସେଟା ବି ଟିକେ ସିଲାବାର୍ ଅଛେ, ସ୍ୱେଟର୍, ପ୍ୟାଣ୍ଟ। ତ ଚାଲୁନ୍ ଫିର୍ ମୁଇଁ ବାବୁକେ ଟିକେ ଖୁଏଇ ଦେସି। ବାହାରର୍ ମୌସମ୍ ଦେଖୁନ୍, ଖରା ଦଉଛେ। ଇଆଡ଼େ ଧାନ୍ ମାନେ ଫେର୍ ଝୁରେଇ ଗଲାନ, ସେ ବର୍ଷାର୍ ଲାଗି ନି ଦଉଥିଲେ। ତ ଇନର୍ଟା ଧାନ୍ କଟା ଷ୍ଟାର୍ଟ କରବେ 2-4 ଦିନ୍ ଥି, ମେସିନ୍ ଆସ୍ବା। ଆଜ୍ କାଟବେ, ଆଜ୍ କାଲ୍କେ କାଟି ପାରନ୍। ଆର୍ ଯାଉଁ କି ଇନେ ବୁଲୁଥିବୁ? ଚାଲ୍ ଭାତ ଯୋଡ଼େ ଖାଇଦେବୁ, ହେଁ? ଦାଦା ସାଙ୍ଗେ ବିସ୍କୁଟ୍ ଖାଇବୁ? ହଁ, ଖା ତେନେ। ଦେ ବାବୁକେ ବିସ୍କୁଟ୍ ଦେ। କାଁଟା? ବାପା ମନା କରୁଛେ। କଫ୍ ହେବା ଯେ, କଫ୍ ଖାଁସି ହେଇଯାଇଛେ ପୁରା। ହେଲେ ମୁଇଁ ଏନ୍ତା ପାପୁ କରିଥିବି କେଁ, ମୋର୍ ହାତ୍ ତାନୁ ଦୁଖେଇ ଗଲାନ। ହଁ, ଦେଇଦେ, ଗୁଟେ ଦେଇଦେ। ହଁ, ଦେଇଦେ। ହଁ, ନାଇଁ ଦେ, ଗୁଟେ ଗୁଟେ ଭାଇ ଭାଇ ଖାଏସନ୍, ଦୁହେଁ କେ ଦୁହେଁ ଦିଆ ଥୁଆ ନି ଖାଉନ୍, ଘାଏକେ ଝଗଡ଼ା, ଘାଏକେ କଲି ବୁଆ ଗୋ। କଲି ଛୁଆ ମାନେ ଆଉ ସବୁ। କାଁ ହେଲା? ନି କାନ୍ଦ, ଚୁପ୍। ଦାଦାକେ ଦେଖ, ପାଠ ନି ଜାନବାର୍, ବତେଇ ଦେମା ଟିକେ, ଚୁପ୍, ଚୁପ୍। ଦାଦାର ହୋମୱାର୍କ ପଛେ କରିଦେମା, ଦୁଷ୍ଟ ନି ହ। ଇ ଲୋକକେ ଖୁରିକିନା ମାଜଲେ ମାନେ ଥଣ୍ଡା ଲାଗୁଛେ, ପାଏନ୍ଟା ଚେଁ କରୁଛେ। ଛିବାର୍ ଲାଗି ଖୁରିକିନା ମାଜବାର୍ ଲାଗି ଅସୁବିଧା ହଉଛେ। ଆର୍ ତୁଇ ଯାଇକରି ଜୁତା, ମୁଜା, ପ୍ୟାଣ୍ଟ, ଜରିଥି ପାଏନ୍ ଭରୁଛୁ, ବେସିନ୍‌ଥି ପାଏନ୍ ଭରୁଛୁ, ଚେଁ ନି କରବାର୍। ହେଥିର୍ଲାଗି ତ ସର୍ଦି ଖାଁସି ହଉଛେ, ଆଉ ତୋର୍ ବାପାନୁ ମୁଇଁ ଗାଲି ଖାଉଛେଁ। ଦାଦାକେ କିଏ ପାଠ ପଢ଼ାବା ଦେଖ ତ। ଯା ତ ଖୁରି ଗିନା ତସ୍ଲେ ଅଛି, ମାଜବୁ ଯା। ତ ଇନେ ବାବୁ ତାର୍ ସ୍କୁଲର୍ ଟାସ୍କ କରୁଥିଲା, ତ କେନ୍ଟା ଗୁଟେ ନି ଜାନ୍ଲା, ତ ମୁଇଁ ଗଲି ତାକେ ବତେଇଦେବି ବୋଲିକିନା, ବାକି ଖୁଜି ଖୁଜି ଅଥା ବିଲକୁଲ୍ ବି ନି ଜାନ୍ଲି। ଲାଷ୍ଟ ଟାଇମ୍‌ରେ ସେନ ପାଏଲା ଆଉ ସେନ ଲେଖ୍ଲା। ତ ମୁଇଁ ସେନୁ ଉଠିକିନା ପଲେଇ ଆସ୍ଲି, ତୁଇ ଲେଖୁଥା, ଯେନ୍ଟା ଜାନ୍ବୁ କହେଲି, ଆଉ ଯେନ୍ଟା ନି ଜାନ୍ବେ ମୁଇଁ ତ ନି ଜାନ୍ବାର୍, ତୋର୍ ବାପା ଆସ୍ଲେ ବତେଇଦେବେ କହେଲି। ଆଉ ଇଟା ବାଢ଼ୁମ୍‌ଟା ଗୁଟେ ବାନ୍ଧ୍ସିଁ କହେଲି, ମାସେ ବି ନି ପୁରବାର୍। ଦୁକାନେ ଗୁଟେ ବାଢ଼ୁମ୍, ଘରେ ଗୁଟେ ବାଢ଼ୁମ୍, ମାସେଥି ଦୁଇଟା ବାଢ଼ୁମ୍ ୟୁଜ୍ କରୁଛୁଁ। ତ ଇଟା ଗୁଟେ ସଖାଲୁ ବାନ୍ଧ୍‌ବି ବୋଲି ବହରେଇଥିଲି, ବାକି ବାନ୍ଧି ନି ପାରଲି, ରସି ଗୁଟେ ନି ମିଲୁଥିଲା। ଆଉ ଇଟା ଗୁଟେ ସେ ଖଟ୍‌ର ରସି ପାଏଲି ମୁଟାଟେ। ଆଉ ଯେନ୍ତା ବଡ଼େ ବାଢ଼ୁମ୍‌ଟା ଯେ କହନି ନ, ହାତେ ଧରି ନି ହେବାର୍ ମୁଟାଟା, ଆଉ ସିଆଡ଼େ ରସି ବି ମୁଟାଟା, ତ ତରସର୍ ମୁଇଁ ବାନ୍ଧି ବନ୍ଧା କରି ଇଟା ଟାଇଟ୍ କରୁଛେଁ। ଆଉ ଧରି ନି ହେବାର୍ ମେନ୍ କଥା, ବାଢ଼ୁମ୍‌କେ ବଡ଼େ ମୁଟାଟେ, ହାତେ ଧରି ନି ହେବାର୍। ତ ଇଟା ମୁଇଁ ଯଥା କଥା ବାନ୍ଧି ଦେଇଛେଁ ନ ବୁଆ, ଇଆଡ଼େ ସିଆଡ଼େ ଠେସି ଠେସା କରି ଆଉ ବନ୍ଧେଇ ଦେଲି ଟିକେ। ଆଉ ଏଇଥିର୍ ତାର୍ କାଁ କହେସନ୍ ଯେ ଶୁଖ୍ଲା ଗୁରା ବହୁତଟେ ବାହାରୁଥିଲା, ତ ଝାରିଦେଲି ଟିକେ, ତାପରେ ବାନ୍ଧିକରି। ଲାଇଟ୍‌ଟା ପଲେଇ ଗଲା ବେଲେ ନା, ଯେସିଁ ଖୁରି ଗିନାକେ ହେଲେ ମାଜ୍‌ବି କହେଲି, ମାଜି ଧୁଇକରି ଗ୍ୟାସ୍‌ଥି ରନ୍ଧନ୍ ଟିକେ ବସେଇ ଦେଇଛେଁ। ଆଉ ଲାଇଟ୍‌ଟା ଆସ୍ଲେ ପଢ଼ବି କହେଲା, ଆଉ ସାଇକେଲ୍ ଧରିକରି ଦୁକାନ୍ ଦି ପଲେଇ ଗଲା। ଦୁକାନ୍ ଦି ଘାଏର୍ ମାନ ଯାଇଥିଲି ଯେ କହନି ନ, ଗେମ୍ସ ଖାଏବି, କିଟକ୍ୟାଟ୍ ଖାଏବି, ଫାଇଭ୍ ଷ୍ଟାର୍ ଖାଏବି। ଛୋଟ୍‌ଟା ବହୁତ ହଟ୍ କରୁଛେ, ଇଟା ସେଟା ଖାଏବି କହେଲେ ଦେବାର୍‌କେ ପଡୁଛେ, ନି ଦେଲେ ମଲ, ଦେଲେ ମଲ। ଆଉ ଫିର୍ ଭି ମାନେ ଦେହେ ନସୁଛେ ନି ଦେବାର୍। ଏତ୍କିଟେ କାନ୍ଦି ଦଉଛେ ଯେ ପୁରା କହନି ନ, ଆଏଁଖ୍ ଦୁହିଟା ପୁରା ଲାଲ୍ ହେଇଯାଉଛେ, ଆଉ ସିଆଡ଼େ କଞ୍ଚା ପାଏନ୍‌ଟା ନାକ୍ ଆଡ଼ୁ ବାହାରି ପଡୁଛେ। ପୁରା ମୋର୍ ମୁଡ଼୍‌କେ ନା ପୁରା ଖାଇଦେଲାନ ଛୋଟ୍‌ଟା, ପାଗଲ୍ ହେଇଗଲିନ ମୁଇଁ। ଇଟା ଖାଏବି, ସେଟା ଖାଏବି, କେତେ ହେଲେ ବୁଝେଇ ମନାବ ଆର୍ ରଖବ। ପାପୁ କରି କରି ବି ହାତ୍‌ଟା ଚେଇ ଯାଉଛେ, ତାକେ ଧରି ଧରି ସବୁ କାମ୍ ବୁତା କରବାର୍‌କେ ପଡୁଛେ। ତାର୍ ବାପା ନିକେ ଗଲେ ସେନେ ଡିଷ୍ଟର୍ବ, ମୋର୍ ନେ ଆଇଲେ ବି ଡିଷ୍ଟର୍ବ, ମହା ମୁସ୍କିଲ୍ ଏ। ତ ଏଛେନ୍ ଲାଇଟ୍‌ଟା ପଲେଇ ଯାଇଛେ, ତ ରନ୍ଧନ୍‌ଟା ବସେଇ ଦେଇଛେଁ। ଚାଲୁନ୍, ସବୁଟାକେ ଦେଖାବି ବଏଲେ ନି ହୁଏ, ଭିଡିଓଟା ବହୁତ ଲମ୍ବା ହେଇଯିବା। ଆଜିର୍ ଦିନଟା କେନ୍ତା ଯେ କିଏ ଜାନେ, ମୋର୍ ଆଏକା ମୁଡ଼୍ ନା ପୁରା ଧମ୍ ଧମ୍ କରୁଛେ ପୁରା। ଆଜକା କେନ୍ତା ଯେ ବହୁତଟେ ଦୁଃଖ ହଉଛେ। ଦିନ ବେଲେ ଶୁଇବି କହେଲେ ବି କାହିଁଟା ଟାଇମ୍ ନିନ। ଗୁଟେ କାମ୍ ସରଲେ ଗୁଟେ କାମ୍, ଫିର୍ ଭି ତ କେତେ କାମ୍ ପଡ଼ିଛେ। ତ ଚାଲୁନ୍, ଆଜିର୍ ଭିଡିଓକେ ମୁଇଁ ଇନେ ଏଣ୍ଡ କରବି। ଏଛେନ୍ ରନ୍ଧା ବଢ଼ା କରବି, ଆଉ କିଛି ନି, ବାବୁର ଟାସ୍କ କରାବାର ଅଛେ। ତ ଠିକ୍ ଅଛେ, ଦେଖା ହେମା ନେକ୍ସଟ ଭିଡିଓରେ, ରହୁଛେଁ, ବାଏ।